CCTV camera ଲାଗିଛେ ଦେଖ ଯୁଡ଼େ। କ୍ୟା କରି ବେଲେ ଏତ୍କି ଉପରେ ଚଢ଼ୁଛେ ଆମେ, ଫଟୋ ଫଟୋ ନା ହେଲେ ତ ଫେଲ୍ ହେ ନା। ତମେ ଖୁଜୁଛ ଭାଇ କାଣା ମିଲବା କ୍ୟାମେରା ରଖବାର୍ ଲାଗି ବୋଇଲି, କିଛି ନା ମିଲବାର ହେଲା। ଇନ ରଖିଏ ତ ଇନ କାଣା ରଖବ ଭାଇ, ମୋବାଇଲ ତଲେ ପଡ଼ିଗଲେ ରିସ୍କ ପୁରା। ଖୁଟି ହେ ଡାଇରେକ୍ଟ। ଆମେ ଭ୍ଲଗ ଫ୍ଲଗରେ ନା ଆସେ। ଏଇଟା ଦେଖ ଭାଇ, ଟପ୍ କେ ଯିବାର୍ ଲାଗି ସିଢ଼ି ଅଛେ ଏଇଟା। ଉପରକୁ ଚଢ଼ମି ଭାଇ, ଡର ଲାଗୁଛେ। ଇନ ପାରା ଘୁ ମାନେ ଅଛେ ଭାଇ, କଚା କଚାଟା ପାରା ଘୁ ମାନକୁ ମୁଇଁ ହାତ ରଖିଦେଲି ଡରର ମାରେ। ଟାଙ୍କି ଭିତରକେ ଦେଖ ଭାଇ, ପୁରା ସବୁ ପାରା ଘୁ ପଡ଼ିଛେ। ଆଉ ଇନ ତଲେ ଦେଖ, ଚୋର ଦୁଇ ପଟ ପଡ଼ିକିରି ମରି ଯାଇଛନ୍ ଏଇଟା। ହେ ହ୍ୱାଟ୍ସଅପ୍ ଭାଇମାନେ, କେନ୍ତା ଅଛ? ଜୟ ମା ସମଲେଇ, ଜୟ ଶ୍ରୀରାମ। ଆସିଗଲୁନ ଆଉ ଗୁଟେ ଲାଇଫଷ୍ଟାଇଲ୍ ଭ୍ଲଗ ସାଙ୍ଗେ। ଭାଇମାନେ, ମୁଇଁ ଭାବୁଛେଁ ଭାଇ, ଡେ ଡେ ଚ୍ୟାଲେଞ୍ଜ କରିଦେଲେ ହେଇତା ବେ, ଏତେ ଡେ ହେଇଗଲାନ, ଏତେ ଡେ ଭାଇ ଡେଲି ଭ୍ଲଗ ବନଉଛେଁ, କି ଚ୍ୟାଲେଞ୍ଜ ବେଲେ ନା କରବା। ଇନଷ୍ଟାଗ୍ରାମ ଥି ଭାଇ ଫଲୋ କଲେ ଦେଖବେ ଲୋକ୍ କି ତାକେ ଫଲୋ କରିଛେ, ସେ ତାକେ ଫଲୋ କରିଛେ ବଲବେ ସିନା। ଲେକିନ୍ ୟୁଟ୍ୟୁବରେ କିଏ ଭାଇ, ୟୁଟ୍ୟୁବରେ ଭାଇ ପ୍ଲିଜ୍ ଭାଇ, ଯେ ଦେଖୁଛ ଗୁଟେ ସବସ୍କ୍ରାଇବ୍ କରିଦିଅ। ଓଇ ଦୁଇ ଭାଇ ଦାଦାକୁ ଦେଖ କେନ୍ତା ମାରୁଛନ୍ ଯେ। ଓଇ, ଚାଲ ଜଣିମା। ସରି, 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 ସରି ଭାଇ। ପାଖେ ଗଲେ ଭୁକି ବସଲେ ମତେ, କାଣା ଯିମି ଭାଇ ମାନଙ୍କର ପାଖେ। ଆଜିକା ତ ଭାଇ ୱାର୍କଆଉଟ ଖତମ ହେଇଗଲାନ। କେତେ ହେଲେ ସବୁଦିନ ୱାର୍କଆଉଟ ତମକୁ ଦେଖଉଥିମି ଭାଇ, ବୋର୍ ହେଇଯିବ ବୋଇଲି। ଆଜିକା ଚଢ଼ବାର ଅଛେ ମାଉଣ୍ଟେନ୍ ପର୍ବତ, ଯେନ୍ଟା କି ତମକୁ ଦେଖଉଛେଁ ରହ। ହେଟା ଦେଖୁଛ ଗଛ? ହେଙ୍କେ ନା ଦେଖ ଭାଇ, ହେଙ୍କେ ଚଘବାର୍ ନାଇନ ହେଲା। ହେଟା ଦେଖୁଛ ଗଛ? ହେଙ୍କେ ବି ନା ଦେଖ ଭାଇ, ହେଙ୍କେ ବି ଚଘବାର୍ ନାଇନ। ଆମକୁ ଚଘବାର୍ ଅଛେ ଇଙ୍କେ। ତ ଚାଲ ଭାଇମାନେ ଚଘମା। ଆରେ ବାପରେ ଭାଇ, ଦେଖ ବେ କେତେ ଲଟା ଅଛେ। ଆଚ୍ଛା, ସିଢ଼ି ବି କେତେ ଉପରେ ଅଛେ ଦେଖ। କେନ୍ତି ଚଘମା କି ଜିନିଷ୍। ଚେଷ୍ଟା କରବ ଚଘବାରଟା। ଦୟା କରି ସାପ କଟିଆ ମାନେ ନା ଥାନ୍ ଖାଲି। ଚଘି ତ ହଉଛେ ହେବା ଭାଇ, ଇଜି। କାଁ ତଲେ ଦେଖ, ତଲେ ଏଟା ବାରଣ୍ଡି ଟାଇପର ଦିଆ ହେଇଛେ। ହାଇଟ୍ ଟିକେ ଉପରେ ହେଇଗଲା। ହେଲେ ଇ ଚଘି ହେବା। ସେଟା ତ ଏତେ ଉପରେ ଅଛେ। ଭିଉ ଦେଖ ଭାଇମାନେ, ଫିଲ୍ଡ ଦେଖ। ସେଟା ଫିଲ୍ଡ, ଆମେ ସେନ ୱାର୍କଆଉଟ କରୁଥିଲୁ। ଆଉ ଏବେ ମୁଇଁ ପଲେଇ ଆଇଲି ଏତେ ଉପରକି। ମଜା ଲାଗୁଛେ ଟିକେ, ଅଜବ ଲାଗୁଛେ ଭାଇ ଏତେ ଉପରେ। ଖାଲି ଲୋକ୍ ବାକ୍ ମାନେ ଗାଲି ନା ଦଉନ। ଏ ଦେଖ ଭାଇ, ମେନ୍ ଜିନିଷ୍, CCTV camera ଲାଗିଛେ ଦେଖ ଯୁଡ଼େ। କ୍ୟା କରି ବେଲେ ଏଟା ମାର୍କେଟ ଭାଇ, ଇନ ଦେଖ, ଇନ ଧାନ ଧୁନି ରଖସନ୍ ତ ଚୋରି ଚୋରା ନା ହେବା ବୋଲିକରି ଏଟା କ୍ୟାମେରା ଲଗା ହେଇଛେ। ଆଉ କ୍ୟାମେରାର ଅଫିସ ସେଟା ଦେଖ, ଏନ ବୋର୍ଡ ଲଗା ହେଇଛେ। ଏଟା ଅଫିସ, ଏନ ସବୁ ଲ୍ୟାପଟପ୍ ଫ୍ୟାପଟପ୍ ଅଛେ, ଏନ ଦେଖସନ୍। ଏବେ ଚାଲ ଭାଇ, ଆଉ ଟିକେ ଉପରକେ ଚଘମା। ପୁରା ଉପର ବାଲା ଫିଲିଂ ଆବାର୍ ଅଛେ ଭାଇ। ଆମର ଗାଁ ଥି ଅଛେ ଆଉ ମୁଇଁ କେଭେ ନୁ ଚଘିଥିଲି ହେଲା, ଫାର୍ଷ୍ଟ ଟାଇମ୍ ଚଘୁଛେ। ବରଗଛ ଟିପିକେ ପଲେଇ ଆସଲି ତ, ଫିର୍ ବି ଆଉ ରାଉନେ ଅଛେ ତାହେଲେ ଭାଇ। ଏ ବାପରେ ଭାଇ, ଡର ଲାଗଲା ନା ମତେ ଭାଇ, ପୁରା ଟିପିକେ ପଲେଇ ଆସଲି ନ। ଆଉ ଟିକେ ଉପରକେ ବି ଯାଇ ହେବା, ଲେକିନ୍ ନା ଯା ଭାଇ, ମୁଇଁ ତ ଫଟୁ ଭାଇ, ଡରେ ମରି ଯାଇ। ଆର୍ ଆମର ଗାଁ ଦେଖ ଭାଇ, ମୋର୍ ଗୋଡ଼ ହାତ ତ ଭାଇ ଟିକେ ଟିକେ ଥର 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 କାଁପୁଛେ, ଲେକିନ୍ ପୁରା ଭାଇ ଅଲ୍ପେ ଅଲ୍ପେ ଯିବାରଟା। ଯେନ ଏ ଭ୍ଲଗ ବନାମା ସେନ ଅଟକି ନେମା ଘେମ୍ ହେଲା। ଆଉ ଚାଲତେ ନା ଯୋ ମିଷ୍ଟେକ୍ ନା କରୁ ଭାଇ, ଇନ ପଡ଼ଲେ ଡାଇରେକ୍ଟ ଆମ୍ ଚଟନି ବନିଯିବ ଖରା ମାସର ମିତାଲ। ଏଇଟା ଦେଖ ଭାଇ, ଟପ୍ କେ ଯିବାର୍ ଲାଗି ସିଢ଼ି ଅଛେ ଏଇଟା, ଉପରକେ ଚଢ଼ମି ଭାଇ, ଡର ଲାଗୁଛେ। ଏତ୍କି ରିସ୍କ ଉଠଉଛେଁ ଭାଇ, ସବସ୍କ୍ରାଇବ୍ ପ୍ଲିଜ୍ ଭାଇମାନେ, ପ୍ଲିଜ୍ ଗୁଟେ କରିଦିଅ ହେଲା। ପଲେଇ ଆସଲି ଭାଇ ପୁରା ଟପ୍ କେ ଦେଖ। ଇନ ପୁରା କିନ୍ ରଡ଼ବା ବେଲେ ଆୱାଜ ପୁରା ସବୁଆଡ଼େ ଯାଉଛେ। ଆଉ ଆମର୍ ଗାଁର୍ ପୁରା ଭାଉଁରେ ଦେଖାମି ଆଜିକା ତମକୁ, ଯେତେ ଦୂର ଦିଶବା ବୋଲ ତ। ଇଟା ଟପ୍ ନାଇଁ ସେ ଭାଇ, ଇଟା ଟପ୍ ହେଲା। ଆଉ ଇନ ଭାଇ ମୋର୍ ଗୋଡ଼ ହାତ ଥରୁଛେ, ମୁଇଁ ଭିଡ଼ିଓ ପୁରା ନା ବନେ ଭାଇ, ଇନ ଜହ। ତାଙ୍କେ ତଲକେ ଉତରିକି ନ ବନାମି। ଇନ ଖାଲି ସିନେମେଟିକ୍ ଟିକେ ନେଇ ଯାଏସି। ଇ ବସିଛେ ଯେନ୍ ଉପରେ ଠିଆ ହେଲେ ହେତା କେଁ ବୋଲୁଛେଁ ଯେ ଭାଇ, ୱାର୍କଆଉଟ କରୁଛେଁ, ଗୋଡ଼ ହାତ ଥରି ଯାଉଛେ ହେଲା, ହେଇଠି ଗୁଟା ପଳେଇମି ଭାଇ, ଗ୍ୟାରେଣ୍ଟି ନାଇନ। ହେନ୍ତି ବି ଜୁତା ପିନ୍ଧିଛେଁ, ଜୁତା ପିନ୍ଧିଛେଁ ବେଲେ ଛଲି ଛୁଲା ଗଲେ ତ ସ୍କାମ୍ ଏ। ଗୋଟେ କଥାରେ କହେମି କେଁ, ମତେ ଆବ୍ ତ କିଏ ଦେଖୁନି ଏତେ ଭାଇ, କିଏ ଏତେ ଉପରେ ଅଛେଁ ତେଲେ ବି, ଏତେ ଉପରେ କେ ରହେଲେ ବି କିଏ ଶୁଭା କେଁ ଭାଇ, କାହାକେ ଶୁଭା କେଁ କହନ? ଏତେ ଉପରେ ଅଛେଁ ଯେ ଦୂରେ ଦେଖଲା ଲୋକ୍ ଭାଇ ଦେଖି ପାରବା, ପାଖେ ଥିଲାଟା ମୋର୍ ତଲେ ଥିଲାଟା ମାନେ ତ ମତେ ଦେଖନ୍ ନୁହେଁ ଏତେ। ଇନ ପାରା ଘୁ ମାନେ ଅଛେ ଭାଇ, କଚା କଚାଟା ପାରା ଘୁ ମାନକୁ ମୁଇଁ ହାତ ରଖିଦେଲି ଡରର ମାରେ। ଧରବାର୍ ଲାଗି ଜିଙ୍କି ଭାର୍ ନା ଦିଅ, କାମେ ତ ପାରା ଘୁ ମାନେ ସବୁଆଡ଼େ ଅଛେ, ମୁଇଁ ବସି ବୁସା ବି ନେଇ ଯାଏ ହେଲା, ଗଲେ ଗାଧଲେ ଯାଏ। ମାଉଣ୍ଟେନ୍ ପର୍ବତ ଚଢ଼ି ଆଇଲି ମୁଇଁ ଫାଇନାଲି। ମାଉଣ୍ଟେନ୍ ପର୍ବତ ଚଢ଼ି ଆଇଲି ମୁଇଁ ଫାଇନାଲି। ୱାର୍କଆଉଟ ଲାଗି ଭାଇ ଟିକେ ଗୋଡ଼ ହାତ ଥରୁଛେ, ନାଇଁହେଲେ ତ ଭାଇ ଆଡଭେଞ୍ଚରର କିଙ୍ଗ ହେ ହେଲା। ଛୁଆ ବେଲେ ତ ଭାଇ ଇଆଡ଼େ ସିଆଡ଼େ ଗଛ ଗୁଚା ଚଢ଼ା ଚୁଡ଼ି ହେତି ଭାଇ ଦିନ କଟିଛେ ହେଲା। ଆଉ ଇନକେ ଡରମି କେଁ କହନ? ଟାଙ୍କି ଭିତରକେ ଦେଖ ଭାଇ, ପୁରା ସବୁ ପାରା ଘୁ ପଡ଼ିଛେ। ଆଉ ଇନ ତଲେ ଦେଖ, ଚୋର ଦୁଇ ପଟ ପଡ଼ିକିରି ମରି ଯାଇଛନ୍ ଏଟା। ଶୁଖି ଯାଇଛେ ଭାଇ, ବହୁତ ଦିନ ପାଏନ୍ ପୁନି ନା ପକାବାର୍। ବେଲେ ଇନ ପଡ଼ିଗଲେ ବି ବାହାରି ନା ପାର ହେଲା, ହେନ୍ତା ଖତରନାକ ଜାଗା ଅଛି। ଆଜିର ଆଡଭେଞ୍ଚର ତ ଭାଇ ଖତମ ହେଇଗଲା। ଆଉ କମେଣ୍ଟ କର କେଁ କେଁ ଆଡଭେଞ୍ଚର କରବାର ଅଛେ ବେଲେ, କେନ୍ ମିଟୁ ଉତରେ ଯିବାର ଅଛେ ବେଲେ, କେନ୍ ନଡ଼ିଆ ଉତରେ ଯିବାର ଅଛେ ବେଲେ, କେନ୍ ନଡ଼ିଆ ଗଛକେ, କେନ୍ ମାଜା ଗଛକେ ଚଢ଼ବାର ଅଛେ ବେଲେ, କେନ୍ କୁକୁର କୁକୁରାକେ କୁଦାବାର ଅଛେ ବେଲେ, କେନ୍ ଝୁରି ମାରି ଯିବାର ଅଛେ ବେଲେ, ଏନ୍ତା ଆଡଭେଞ୍ଚର ମାନେ କହ ଯେ ଇଟା ହେତି ଏକ ନମ୍ବର ହୁଏ। ଆମେ ଏତ୍କି ଉପରେ ଚଢ଼ୁଛେ ଆମେ, ଫଟୋ ଫଟୋ ନା ହେଲେ ତ ଫେଲ୍ ହେ ନା। ତ ମୁଇଁ ଖୁଜୁଛେଁ ଭାଇ, କାଣା ମିଲବା କ୍ୟାମେରା ରଖବାର୍ ଲାଗି ବୋଇଲି, କିଛି ନା ମିଲବାର ହେଲା। ଇନ ରଖି ତ ଇନ କାଣା ରଖବ ଭାଇ, ମୋବାଇଲ ତଲେ ପଡ଼ିଗଲେ ରିସ୍କ ପୁରା, କୁଟି ଡାଇରେକ୍ଟ। ଆଉ ମୁଇଁ ଭ୍ଲଗ ଫ୍ଲଗରେ ନା ଆସେ। ତମେ ଭାବୁଛ ମୋର୍ ଜୁତା ଖୁଲି ନେସି, ଜୁତା ଦେଇ ରଖମି ଆଉ ଟାଇମର ଦେଇକରି ଫଟୋ ହେମା। ଭୋକ୍ କଲାନ ଭାଇ, ଏବେ ଯୋଉ ତଲକେ ଉତରିମା ଯୋଉ। ହେନ୍ତି ବି ଲେଟ୍ ହେଇଗଲାନ ବହୁତ, ଗାଧି ଗୁଧା ଯିବାର ଅଛି, କାଠି କୁଟା କରି ଯିବାର ଅଛି। ଜିନ୍ଦଗିରେ ଭାଇ ସିଢ଼ି ଦେଖ, ଉପରକେ ଚଘବାର୍ ଛାଡ଼ି ମୁଇଁ ତଲକେ ଉତରୁଛେଁ। କାଁ କରି? ତମେ ମାନେ ସବସ୍କ୍ରାଇବ୍ ନା କରବା ହେଥିର୍ ଲାଗି। ସବସ୍କ୍ରାଇବ୍ କର। ଆଉ ଇ ଭ୍ଲଗ ଭାଇ, ପ୍ଲିଜ୍ ଭାଇ, ଛୁଆ ପୁତା ମାନଙ୍କୁ ନା ଦେଖାବ ହେଲା। ହେଲେ ଯେନ୍ ଛୁଆ ମାନେ ଉତ୍ପାତ ଅଛନ୍ ଯହ, ଏ ଦେଖିକିରି ଭାଇ ପୁରା ଇଜି ଭାଇ, ଆମେ ବି ଚଢ଼ମୁ ବୋଇଲେ ପୁରା ହଇ ନା ପାରେ ବୋଇଲେ ପ୍ଲିଜ୍ ଭାଇ। ଭାଇ ଦେଖ ବେ, ଆମର ଗଲିକେ ପାଇପ୍ ନା ଯିବା, ଡାଇରେକ୍ଟ ସିଧା ପଳଉଛନ୍ ଜି। ଛାଡ଼େ ନାଇଁ ଆମର ଗଲିକେ ପାଇପ୍ ନା ଆନଲେ। ତମେ ଭାଇ ମାନେ ଭାବୁଥିବ ମୁଇଁ କାଠି ବ୍ରଶ କଲି ଗଲା କେନ୍ତା ନା ଦେଖେ। ତ ଆକ୍ଚୁଆଲି, ଇ ଆକ୍ଚୁଆଲି କି ନ ହେଲା ବେ, ଆକ୍ଚୁଆଲି କି ନି ହେ, ଇ ଆକ୍ଚୁଆଲି ତ ବାହାରକେ ଯାଉ। କଥାଟା ଇଟା ହେ କି ମୁଇଁ ଫିଲୁ ଆଇଲେ ଭାଇ ଚାର୍ଜ ସରି ଯାଏସି ସବୁଦିନ ହେଲା। ଚାର୍ଜ 30 କି 40% ଚାର୍ଜ ଥିସି, ଯାଏସି ଆଏସି କି ଚାର୍ଜ ସରି ଯାଏସି, ମୁଇଁ ଚାର୍ଜ ବସାସି ଆଉ ବନକି ଯାଏସି ଭାଇ। ତ ଏତି ବନହରଟା ଯଦି ଦେଖବାର ଅଛି ବେଲେ କମେଣ୍ଟ କର, ଲାଇକ୍ କର, ବନେ କେନ୍ତା, ବନେ କାଣା ହେସି ଭାଇ? ହାଲକା ହେସି, ବ୍ରଶ କରସି, ପଲେଇ ଆସି ହେଲା, ହେତି କିଛି ନାଇଁ ନ। आज हमारा भाभी को देखो यार, वो तो मैकेनिक हो गई है। पति करेगा ऐश और भाभी करेंगे मेहनत। ये बड़ी अच्छी बात है ना? ଆ ଦେଖ ଭାଇ, ସବୁ ଖୁଲି ଖୁଲା କରି ଥୁଇ ନେଲେ ନ, ଦେଖୁଛ? ଦେଖୁଛ, ମୁହେଁ ଦେଖ, ଝାଲ ଝୁଲି ଥିବି ପଡଲା ନ। ବହୁ ଘର ଏତ୍କି ତାରିଫ କରସି ନା, କିନ୍ତୁ ତାଙ୍କର ବହେନ ଘରକୁ ମତେ ଏତକ ନାଇଁ କହି ନେବାର। ପୁରା ନାଇନସାଫି ହେ କି ନି କହ? ଇ କଥାଟା ପୁରା ପେପର ଥି ଛାପି ଯାଉ। ଦେଖୁଛ, ଶୁଚନ୍ ବହୁ ଘର ଗଧି ମିତାଲ, ମତେ ସୁଖେ ବୋଲୁଛନ୍ ଗଧି। ଲେତି ଗୁଟେ ମାଗଲି ଯେ ଭାଇ, ଲେତି ଲାଗି କାଁ କାମ କରୁଛନ୍। ଲେତି ଗୁଟେ ଲାଗି ଭାଇ ଏତ୍କି ମେହନତ। ଏ ଭଗବାନ। ଦୁଇଟା ଲେତି ଆନଲି ନା ଭାଇ ମାନେ, ଇହାଦେ ଖାଇମି ନା ବାସି ପୁରା ଗୁର୍ଦୁଟେ। ଏଖଡ଼ିଆ ବାସି ବି ମୁଇଁ ଟିକେ ଟିକେ ଜାନସି ଭାଇ, ଯଦି ଏଖଡ଼ିଆ ବାସି ବି ଯଦି ଭ୍ଲଗ ଦରକାର ବେଲେ କମେଣ୍ଟ କର ଜଲଦି। ଆରେ ଉଠି ଫୁଟି କିରି ବାହାରି ଗଲି ନ, ପିଲାମାନେ ଯିମା ଯୋଉ ଭିଡିଓ ବନେଇରେ। ଏବେ ଟାଇମ୍ ହେଲାନ 5 ଭାଇ, 5 ବଜେ ଉଠିଲି ମୁଇଁ। ଆଉ ଏବେ ଟିକେ ଅଧା ଘଣ୍ଟା ଛାଡ଼ି କରି ସାଇକେଲ ଯିମା ଆମେ ଭିଡିଓ ବନେଇ। ଏନ୍ତି ମତେ ଦୁଇ ତିନିଟା ଭିଡିଓ ବନାବାର ଅଛି। ଆଉ ମୋର୍ କପଡ଼ା ଦେଖୁଛ, ଲାଇନ୍ ପଲାଲା କି ମୁଇଁ ଆଇରନ୍ ମାରି ଭାଇ। ଏବେ ଲାଇନ୍ ପଲେଇ ଗଲା। ଖରା ମାସେ ଭାଇ ଲାଇନ୍ ବହୁତ କାଟୁଛେ ହେଲା। କାଟି ନଉଛେ, ଫିର୍ ଫୁସ୍କି ନଉଛେ, ଫିର୍ କାଟି ନଉଛେ, ଫିର୍ ଛାଡ଼ି ନଉଛେ, ଫିର୍ କାଟି ନଉଛେ। ଲାଇନ୍ ବାଲା ଆମର ଭିଡିଓ ଗୁଡ଼ା ଦେଖସୁ କେଁ? ଦେଖ ଭାଇ, ତୁଇ ଲାଇନ୍ ନା ଦେ ଭାଇ, ଏନ୍ତା ନି କର ଦେ ଆଡ଼େ। ପରସେ ଘର ଅଛି ଆଡ଼େ, ଧୁମ୍ ଘର ଦିସି ଆଡ଼େ, ଏନ୍ତା ବନ୍ଦ ନି କରବ ନା ତୁଇ ଲାଇନ୍ ନା। ଅନ୍ କରିଥିବୁ ନା ତୁଇ। ଲାଷ୍ଟକେ କାହାକୁ ନା ପାଇଲି ଭାଇ, ଭାଇ କେନ ଦେଖ। ଇହାଦେ ଟାଟା ଗ୍ଲୁକୋଜ ଗୁଟେ ଗୁଟେ ପିଇମୁ ଦୁକାନେ, ଆଉ ତେହେରୁ ଛୁଟମୁ ଡାଇରେକ୍ଟ। ପିତେଲ ପିତେଲ ତ ଆମେ ଏବେ ପଲେଇ ଆଇଲୁନ ଟିକେ ଆଗକେ। ଆଉ ସନରାଇଜ ଆମକୁ ମିସ୍ କରବାର ନାଇଁ ନ। ମେନ୍ ଟା ଯେନ୍ତି ଭିଡିଓ ମସ୍ତ ଆସି କିନି, ସେଟା ଭାଇ ଇଟା ଖରା ଆସି। ଭିଡିଓ ପସନ୍ଦ ଲାଗଲା ଲାଇକ୍ କର, ମତେ ଟୁକେଲ ଭାବି କମେଣ୍ଟ କର, ଆଉ ମୁଇଁ ତମର ପଇସା ଚୁରେଇ ନି ଯେମି ତାଲଟା, ହେନ୍ତା କରି ମତେ ସବସ୍କ୍ରାଇବ କର, ଫୁକନ୍ତି ସବସ୍କ୍ରାଇବ।